ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡା ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍‌ମାନେ ନୂଆ ଆସିଥିବେ ସବସ୍କ୍ରାଇବ୍ କରବେ। ତ ଇଟା ନିକେ ଆମର୍ ଗାଁର ରାତିର୍ ଭିଡ଼ିଓ, ଯେନ୍‌ଟା କି ଯେନ୍ ଦିନ ଯାଇଥିଲୁ ଗଙ୍ଗା ଶ୍ରାଦ୍ଧ ଥିଲା, ସରଲା ପରେ ଇଟା ରାତିରେ ସନ୍ଧ୍ୟାରେ ଟିକେ ବୁଲୁଥିଲୁ ବଏଲେ ମନ୍ଦିର୍ ଏବେ ନୂଆ ବନା ହେଇଛେ। ଯେତେବେଲେ ଆମେ ଛୋଟ୍ ଛୋଟ୍ ଥିଲୁ ନିକେ ମନ୍ଦିର୍ ଭାଙ୍ଗି ଯାଇଥିଲା ନ, ତାମାନେ ସେ ମାଏଟ୍ ଘର୍ ବାଗିନ୍ ଥିଲା। ତ ଏବେ ଇଟା ନୂଆ ମନ୍ଦିର୍ ହେଲାନ। ତ ଇଟା ଆମର୍ ଗାଁ ଟୁର୍ ଟିକେ ଆପଣମାନଙ୍କୁ ଟିକେ ସେୟାର କରସି ବଏଲି, ଯେନ୍‌ଟା କି ମୁଇଁ ହେନ୍ତା ତ ଯେଇ ନି ପାରେ ସବୁଦିନ୍। ମୋର୍ ବାପା ତାକର୍ ଘର୍, ଯେନ୍‌ଟା କି ତାକର୍ ଗାଁ, ତାକର୍ ଜନମ୍ ମାଟି। ତ ଆମେ ବି ଇନ ଜନମ୍ ହେଇଥିଲୁ, ତ ସେଥିର୍ ଲାଗି କମ୍ ସେ କମ୍ ଆଇଛେଁ ବୋଲିକରି ନିକେ ଗାଁ ଟୁର୍ ଟିକେ କରସି ବଏଲି। ତ ଇଟା ନିକେ ରାତିର୍ ବେଲି ଟିକେ କରିଦେଇଛେଁ, ତାପରେ ଯିମା ଦିନ୍ ବେଲା। ତ ଇଟା ସକାଲେ ନିକେ ମୁଇଁ ଦାଦା ଘର୍ ଆଡ଼େ ବୁଲି ଯାଇଥିଲି ବଏଲେ ଇଆଡ଼ୁ କରି ଆମେ କିନ୍ଦ୍ରି କରି ଗଲୁ। ତ ଇଟା ନିକେ ଇଆଡ଼େ ଇଟା ସେ ନଦୀ ଗଲା ବାଟର ଆଡ଼ଟା, ଯେନ୍‌ଟା କି ମୁଇଁ ଆପଣମାନଙ୍କୁ କରୁଛେ। ଏବେ ଘର୍ ଦ୍ୱାର ସବୁଆଡ଼େ ହେଇଗଲାନ। ଇନ ଭଲ୍ ନାଇଁ ଲାଗ୍ବା କେଁ? ଯେନ୍ ଲୋକ୍ ରହିଲେ ତ ସେ ଲୋକ୍ ଭଲ୍ ଲାଗ୍ବା। ହଏ, ହଏ, ସତ୍ କଥା। ହେନର୍ ଘର୍? ହେଟା ଉଦ୍ରି ଉଦ୍ରା ଗଲାନ। ହେନ୍ତା କେଁ? ଓହୋ। ମୁଇଁ ଯେ ନେମି ଦୁଇଟା ବୋଲୁଥିଲି, ହେନ୍ତା ତେଲେନ୍ ବାଗିନ୍‌ଟା। ହଏ, ଆର୍ ନାଇଁ ନ ଗୁଠେ ଅଧେ ବି ହେନ୍ତା। ବୁଆ, ତୁମ ଇନଟା ତ ବଢ଼ିଆ ହେସି ଯେ, ଦୁଇ ମୁଇଁ ନେମି। ସେ ରାନ୍ଧଲାଟା ମାନେ ଦଉଛେ କି ନି? ବୋଇଲେ ବ୍ୟବହାର କରବାର୍ ଲାଗି ନେମି। ହଁ, ଇଟା ଗଢୁଛ ପରେ? ଇଟା ହେଟା। ହେନ୍ତା ଏ ଧୂପ୍ ଦେବାରଟା କରଛ। ହଏ, ସବୁ ଇଟା ବନା ହେଇଛେ ନା। ମୁଇଁ ଯେ କାଁ ବୋଲଛେଁ, ବଡ଼ ମା ଥିବା ବେଲେ ତାର୍ ଡଣେଇ ଡୁଣା ଥିଲି। ହଏ। ସତ୍ କଥା। ଜାନବ, ଆଜିର୍ ଯିବେ ସତେ। ଇହାଦେ କଥା ହେଇଥିବ। ମୁଇଁ ଯେ ବାସି ଭୁଜା ଭୁଜି ଭାଜୁଥିବା ବେଲେ ରେ, ଏଇଥର କରମି ବୋଲିକରି ଭାବିଥିଲି। ହଏ। ବାସି ବି ମୁଙ୍ଗ୍ କିଛି ଗଲା ଆର୍ ମରିଗଲା। ଆର୍ ହେଦେ କାଲି ସେ ଆମର୍ ହେ ତମ୍ ବଡ଼ମା, ହଁ, ହଁ। ଏଇଟା। ମୁଇଁ କାଲି ରାତି ତମର୍ ଆବାଜ ଶୁନଲି ନା, ମୁଇଁ ଶୁଇଥିଲି ଯେ। ତୁମେ ଶୁଇଥିଲ, ହଁ, ମୁଇଁ ବି ଶୁଇଥିବେ କାଏଁ ସେ ବୋଇଲି ଆରୁ, ହଏ, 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 ହଏ। ମୁଇଁ ଶୁଇଛେ ନା କା, ନା। ଇଟା ରାସ୍ତା। ତ ଯେନ୍‌ମାନେ ଆଗ ଜୁନା ଘର୍ ଆଡ଼େ ରହୁଥିଲେ, ଏବେ ଇଟା ଘର୍ ବନେଇ କରି ନୂଆ ନୂଆ ସମସ୍ତେ ରହୁଛନ୍ ବୋଇଲେ ସମସ୍ତେ ପଲେଇ ଆଇଲେନ। ଆର୍ ଜୀବନ କାଲ୍‌କେ ନି ଲୋକ୍ ମରିଗଲେନ କେତେ ଲୋକ୍। ତ ବାସି ବଲସନ୍ ନିକେ ଆମର୍ ଇ ଘର୍ ବାଟେ ଏକା ରହୁଥିଲା। ଇଟା ଆମର୍ ପୁର୍ନା ଘର୍ ସାଇଡ୍ ଆଡ଼୍, ଯେନ୍‌ଟା କି ଇଟା ନୂଆ ଘର୍ ମାନେ ବନା ହେଲାନ। ଏବେ ନିଜର୍ ନିଜର୍‌ଟା ମାନେ ନିଜେ ନିଜେ ବନଉଛନ୍। ତ ଇଠାନ ନିକେ ସେ ବାସି ରହୁଥିଲା ବୋଇଲେ ସେମାନେ ଭୁଜା ଭୁଜି ଭାଜୁଥିଲେ ପୁରା ସେ ଦେଶୀ ଘନାରେ। ତ ସେ ପରେ ଏବେ ନି ଇଟା 15 ଦିନ କି ମାସେ ହଉଛେ ମରିଗଲା ହାର୍ଟ ଆଟାକ୍‌ରେ। ତ ଆଜିର୍ ଜୀବନ ସତେ ମୁନୁଷ୍‌କେ ଦେଖିଥିବେ, ତାର୍ କାଲି ଜାନିଥି ଆଇଲା ବେଲକେ ନି ଥାନ। ଇଟା ହଉଛେ ତାର୍ ଘର୍, ତାଲା ପଡ଼ିଛେ, କିଏ ନାଇନ, ତାର୍ ଛୁଆମାନେ ସବୁ ବାହାରେ ରହୁଛନ୍। ତ ଇଟା ଆମର୍ ଗାଁ ଦେଖୁନ୍, ଇଟା ଆମର୍ ଘରୁ ଗଲା ବାଟେ ଇ ମନ୍ଦିର୍ ପଡ଼୍ସି, ଇଟା ଜଗନ୍ନାଥ ମନ୍ଦିର୍। ତ ମୁଇଁ ଯେତେ ଦୂର୍ ହେଇଛେ ସେତେ ଦେଇଛେ, ଆର୍ କେଭେ ଯଦି ଯାଇପାରମି ବୋଇଲେ ମୁଇଁ ସବୁଆଡ଼ର୍ ଗାଁ ଟୁର୍ ଦେମି ବୋଲିକରି ଭାବୁଛେଁ। ତ ଯେତେ ହେଇଛେ ଇଟା ଦିନ୍ ବେଲାଟା ସବୁ କରିଛେଁ, ଛୋଟ୍‌ଟେ ଭିଡ଼ିଓ ହେଇଛେ। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବୋଇଲେ କମେଣ୍ଟ କରିକରି କହେବେ। ତ ଇଟା ଜଗନ୍ନାଥ ମନ୍ଦିର୍, ଯେନ୍‌ଟା କି ଆମର୍ ଘରେ ପୂଜା କରସନ୍। ଇଟା ହଉଛେ ଜମିଦାର ଘରର୍ ଘର୍, ଯେନ୍‌ଟା କି ମୁଇଁ ଟିକେ ଟିକେ ଜଷ୍ଟ ଖାଲି ଦେଖେଇ ଦଉଛେଁ, ଯେହେତୁ ଇଟା ମୁଇଁ ନିକେ କିନ୍ଦ୍ରି କରି ନିକେ ଯାଉଛେଁ। ଆଉ ଇଟା ମୋର୍ ବାପାର୍ କାକା ଘର୍, ଯେନ୍‌ଟା କି ଇଟା ତାକର୍ ଦାଦା, ବଡ଼୍ ଦାଦା ସବକର୍ନୁ, ତାମାନେ ସେ ତାକର୍ ବାପାର୍ କାକାର ପୁଅ ବଡ଼ଟା। ମୋର୍ ଇ ବାବାକେ ନିକେ 100 ବରଷ୍ ହେଲାନ, ଦେଖୁନ୍ କିଛି ନି। ଆର୍ ମୋର୍ ମାମାକେ ଇଟା 90 ବରଷ୍ ହେଲାନ। ତ ଇଟା ଦୁଇ ଜଣ ଅଛନ୍, ଇମାନେ ଏକା ଯୁଡ଼ି ହେଇକରି ଅଛନ୍ ନ। ତ ଇମାନଙ୍କୁ ଇଟା ବୁଲି ଆଇଲା ବାଟେ ନିକେ ମୁଇଁ ଭେଟିଲି, ବାବାକେ ନି ଭେଟିଥାଇ, ମାମା ଯାଇଥିଲେ ଯେ ଭେଟିଥିଲି, ମାମା ଚାଲି ବୁଲି ପାରୁଛନ୍। ତ ମାମା ଆମେ ବଲସୁଁ ଆମର୍ ବଡ଼ମାରେ, ଆମର୍ ତାମାନେ ଗାଁରେ ଆମେ ବାବା, ତାମାନେ ବଡ଼ବାପା ମାନଙ୍କୁ ବାବା ଆରୁ ବଡ଼ମା ମାନଙ୍କୁ ମାମା ବଲସୁଁ। ତ ସମସ୍ତେ ଆଈ ଅଜା ମାନଙ୍କୁ ମାମା ବଲସନ୍ କି ନି, ସେଥିର ଲାଗି। ତ ଇଟା ହଉଛେ ବାଟ୍, ଯେନ୍‌ଟା କି ମେନ୍ ରୋଡ୍। ଏବେ ପୁରା କେତେ ବଦଲି ଗଲାନ ସବୁଆଡ଼େ ପୁରା ଗାଁ। ଏବେ ଆର୍ ତାମାନେ ଚାନ୍ତରା ଗାଁ ବୋଲିକରି ଜନାନି। ଯେତେବେଲେ ଆମେ ଛୋଟ୍ ଛୋଟ୍ ଥିଲୁ ନିକେ, ସେତେବେଲେ ଆସ୍ଲେ ନିକେ ପୁରା ସବୁଆଡ଼େ ଛିନା ଲାଗୁଥିଲା, କେତେ ଦୁକାନ ବଜାର ସବୁ ହେଇଗଲାନ। ତ ବଡ଼୍ ଦାଦା ଘରେ ଇନ ଘର୍ ବନେଇ କରି ଅଛନ୍। ଇଟା ତାକର୍ ଘରକେ ଯାଉଥିଲୁ, ବହୁ ଆମର୍ ଘରକେ ଯିବ, ଖାନା ପିନା କରି କରି ଆସ୍ବ ବୋଲିଥିଲେ ବୋଲେ ତାକର୍ ଘରକେ ଇଟା ସବୁ ସାର୍ଲୁ, ବୁଲି କିନ୍ଦ୍ରି କରି ସବକର୍ ଘରୁ ଟିକେ ଟିକେ ଆଇଲୁ। ଆର୍ ଗୁଟେ ଠାନ୍କେ ଆଇଲେ ନିକେ ସବକର୍ ଘରକେ ତ ଟିକେ ଟିକେ ବୁଲି ଯିବେ, ତ ସେଥିର ଲାଗି। ତ ଦେଖୁନ୍, ଆମର୍ ଚାନ୍ତରା ଗାଁ କେତେ ବଦଲି ଗଲାନ, କେଡ଼େ କେଡ଼େ ବିଲ୍ଡିଂ ହେଇଗଲାନ। ଆଗ କାହିଁ ପାଇବେ ଘର୍, ଖାଲି କୁମ୍ହାର୍ ଘର୍ ମାନେ ଥିଲେ, ଯେମାନେ କି ମାଏଟ୍‌ର କାମ୍ ମାନେ କରୁଥିଲେ, ତାପରେ ଭୁଜା ଭାଜୁଥିଲେ, ମାଛ୍ ଧରୁଥିଲେ, ହେନ୍ତା ଥିଲେ। ଏବେ ଆର୍ କାହିଁ ପାଇବେ? ସବୁ ପିଲାମାନେ ଦିନୁ ଦିନ୍‌କେ ସବୁ ଜେନେରେସନ୍ ମାନେ ଚେଞ୍ଜ ହେଇତେଲ୍ ଯାଉଛେ, ସମସ୍ତେ ସବୁ ଜାନ୍ଲେନ। ତ ଇଟା ଟିକେ ଟିକେ ଇଆଡ଼େ ସିଆଡ଼େ କିନ୍ଦ୍ରି ଯାଇଛେ କ୍ୟାମେରା ଚାଲ୍ଲା ବେଲ୍‌କେ। ତ ଦେଖୁନ୍, ଇଟା ମୁଇଁ ଚାଲ୍ଲା ବେଲ୍‌କେ ଇଆଡ଼େ ସିଆଡ଼େ ହେଇଯାଇଛେ, କିନ୍ଦ୍ରି ଯାଇଛେ, କେତେ ଦୂର୍ ପୁରା ଯେ ନି ଜାନିନ। ତ ମୁଇଁ ଇଟା ଏଡ଼ିଟିଂ କଲା ବେଲେ ଜାନି ନି ପାର୍ଲି, ତ ସେଥିର ଲାଗି ହଲି ଯାଇଛେ। ତ ଦେଖୁନ୍, ଇଟା ସବୁ ତାମାନେ ତରା ତରା ଦୁକାନ ବଜାର ତାମାନେ ଅଛେ। ଇଟା ଚାଲ୍ଲା ବେଲ୍‌କେ ହଲୁଛେ ଟିକେ ଟିକେ କ୍ୟାମେରାଟା। ତ ଛୋଟ୍‌ଟେ ଭିଡ଼ିଓ ହେଇଥିତା, ହେଥିର ଲାଗି ନେଇ ବି କାଟି ନ ଦେଖଲି ତାର୍ ପରେ। ତ ତ ଏତେ ଏକା ବଦଲି ଗଲାନ ଆମର୍ ଗାଁ। ଆର୍ ମୁଇଁ ଏତେ ଟୁର୍ ଦେଇଛେଁ, ହେଟା ରାତିରର୍ ମନ୍ଦିର୍ ଦେଖଲେ, ଯେନ୍ଟା କି ଏଭେ ପ୍ରତିଷ୍ଠା ହେଇଛେ। ଆଉ ବସ୍ତି ପୁରା ଏତେ ବଢ଼ି ଗଲାନ ଯେ ନି କହୁନ ପୁରା। ମତେ ତ ପୁରା ଦେଖିକରି ପୁରା କାବା ଲାଗିଗଲା, ବହୁତ ଦିନ ପରେ ଆଇବ ବେଲେ ଏନ୍ତା। ଦେଖୁନ୍, ଫେର୍ ଫିରଲା ବେଲକେ ଇଟା ମୁଇଁ କରିଛେଁ, ଯେନ୍ଟା କି ଯୋଉ ଏନ୍ତା ଘର୍ ମାନେ ଆଘ ଥିଲା, ଇଟା ଅଛେ ତାର୍ ପୁର୍ନା ଘର୍, ବାକି ଘର୍ ମାନେ ସବୁ ଭାଙ୍ଗି ଦେଲେନ ଆର୍ ବିଲ୍ଡିଂ ମାନେ ବନାଲେନ। ତ ଇ ଘର୍ ଦେଖିକରି ବହୁତ, ଦେଖୁନ୍, ଆମର୍ ଇଆଡ଼େ ଖାଲି ଏନ୍ତା ଖପର୍ ଘର୍। ତ ଇଟା ତାପରେ ଆମେ ଆଏଲା ବାଟେ ନିକେ ନଦୀରଟା ମୁଇଁ କରିଥିଲି, ଯେହେତୁ ବୁଲି ନି ଆସି ପାରିନ, ଯେହେତୁ ନାଇଁ ରହି ଆରୁ ଗାଁରେ ଆମେ ପଲେଇ ଆରୁ ତାପରେ ସିନ୍ଧେକେଲା ମୋର୍ ଝିଅ ଘର୍ ନିକେ। ତ ଇଟା ମୁଇଁ ନଦୀଟା ବି ଟିକେ ଟିକେ ସୁଟ୍ କରିଥିଲି, ଆପଣଙ୍କୁ ଦେଖମି। ଆମର୍ ଇ ଗାଁ ନଦୀ ନିକେ ବହୁତ ବଡ଼୍ ନଦୀ, ତ ବଡ଼୍ ବ୍ରିଜ୍ ହେଇଛେ। ଆଘ ଆମେ ଏଥିରେ ଡଙ୍ଗାରେ ଯାଉଥିଲୁ ବୋଇଲେ ବହୁତ ଭଲ୍ ଲାଗେ। ତ ଆପଣମାନଙ୍କୁ ଆମର୍ ଗାଁ କେନ୍ତା ଲାଗଲା ଯେ କମେଣ୍ଟ କରିକରି କହେବେ, ଯେନ୍ଟା କି ମୋର୍ ବାପା ଘରର୍ ଗାଁ, ତ ମୋର୍ ଗାଁ ବି, ମୋର୍ ଜନମ୍ ମାଟି ତାର୍ ମାନେ। ତ ଗାଁ ଟୁର୍ ଦେଖଲେ, ଟିକେ ଟିକେ ଦେଇ ଦେଇଛେ, ଯେତେ ହେଲା ତାର୍ ମାନେ ଯେତେ ଦୂର୍, ବହୁତ ଦୂର୍ ଚାଲବାକେ ପଡ଼୍ସି, ତ ସେଥିର ଲାଗି କମ୍ ନ କଲି। ଆର୍ ଖରା ବି ବହୁତଟେ ହଉଛେ, ସେଥିର ଲାଗି କରି ନି ପାରିଲିନ ବେଶୀ ଭିଡ଼ିଓ, ହେତେ ଏକା କରିଛେଁ।